ସମସ୍ତଙ୍କେ ଜୁହାର ଆଉ ଜୟ ମା ସମଲେଇ। ଆଶା କରୁଛେଁ ସଭେ ଭଲ୍ ଥିମେ। ଆଉ ସମସ୍ତଙ୍କେ ହାପି ନ୍ୟୁ ଇୟର। ଆଉ ଆମର୍ ଗାଁରେ ଆଜି ନୂଆ ବର୍ଷର କେନ୍ତି କାଣା ହେବା ସବୁ ଦେଖାମି। ପାତଲି କମରିଆ ମୋରେ, ତିରଛି ନଜରିଆ ମୋରେ। ନୂଆ ବରଷ ଦିନ ଆମର୍ ଗାଁରେ ଖେଲକୁଦ୍ ହେସି ଆଉ ନାଚ୍ ହେସି। ଦେଖି ପାରୁଥିମେ ଛୁଆମାନେ କେତେ ଖୁସିରେ ଅଛନ୍, ତାଙ୍କର୍ ଇଲା ଜିଲେବି ରେସେବା, ଯେନ୍ କି ବିସ୍କୁଟ ଅଛେ। ପାରୁଥିମେ ଛୁଆ ଗାଇଲା ଦୌଡ଼ି କରି ଆସୁଛନ୍ ଜିଲେବି ରେସ୍ ଲାଗି। ଦେଖୁଥିମେ କେନ୍ତା ଖେଲୁଛନ୍ ସେଟା। ଯିଏ ଜିତବା ତାକେ ପ୍ରାଇଜ୍ ମିଲବା। ଏଇଟା ଖେଲୁଛନ୍, ଦେଖି ପାରୁଥିବେ। ପୁରା ଚେଷ୍ଟା କରୁଛନ୍। ସେ ଗୁଟେ ଛୁଆ ଦୌଡ଼ିଲାନ, ସେ ଫାର୍ଷ୍ଟ ପ୍ରାଇଜ୍ ତାର୍ ହେଇଗଲା। ହ୍ୟାଲୋ, ଯେଉଁମାନେ 300 ନାଲେ ମାନେ ପ୍ରପର ଖାଲେ ତ। ଅଛନ୍ ଲେଡିଜ୍ ମାନେ ସୁଇ ସୁତା। ଦେଖି ପାରୁଥିମେ, ସିଆଡ଼ୁ ଦୌଡ଼ି କରି ଆସୁଛନ୍, ସୁଇ ସୁତା ଖେଲ୍ ହଉଛେ ଏଟା। କିଏ ଜିତୁଛେ ସେଟା ଦେଖି ପାରମେ। ଏ ଗୁଟେ ନାନୀଟା ବହୁତ ସ୍ପିଡ୍ ଟେଲର ବାଲାଟା। କିଏ ଜିତବା ତାର୍ ଲାଗି। ଏଜନେ ଦୌଡ଼ିଲେନ। ଝିଅ ମାନଙ୍କର ଖେଲ୍ ଦେଖୁଥିମେ, ସୁଇ ସୁତା ଖେଲ୍। କେନ୍ତା ଦୌଡ଼ି କରି ଆସୁଛନ୍। This is the DJ Liku remix. Ladies ମାନଙ୍କର ଇଲା 100 ମିଟର ଦୌଡ଼ ହେବା, ଦେଖି ପାରୁନ୍ କେନ୍ତା ଦୌଡ଼ଛନ୍। ମ୍ୟୁଜିକ୍ ଚେୟାର ହଉଛେ ଇଲା। DJ Liku. ଚାମଚ ଖେଲା ଏଟା। DJ Liku. ଝିଅମାନଙ୍କର 100 ମିଟର ଦୌଡ଼ ହଉଛେ, ଦେଖମା କିଏ ଜିତୁଛନ୍। ଏ ଖେଲଟା ଲାଷ୍ଟ ଆଏ, ତାପରେ ମ୍ୟାଚ୍ ହେବା। Dance start. ଦିଖଲୁ ମୁଇଁ ଲଡ଼କି ହଜାର, ହରି ଲାଖୋ ହସିନା ରାଉରକେଲା ମେଁ, पर ତୋଇ ତ ଗୁୟା ସବସେ ସୁନ୍ଦର। ଜାନ୍ ଲେବେ କା ବୁଢ଼ା ମାନକେ, ଏସନ୍ ପିନ୍ଧାଇ ପିନ୍ଧାବେ ତୋ ପଗୁଲୁଆକେ, ଜାନ୍ ଲେବେ କା ଛୋଡ଼ା ମାନକେ, ମୋରା। बरसा पानी, पानी में आग लगा ले, आग लगे दिल में तो दिल को तेरी याद आए, तोरे। ଆଜିର ଏଇ ନୂଆ ବର୍ଷ ଏନ୍ଜୟମେଣ୍ଟଟା ଏଇ ଡାନ୍ସ ସାଙ୍ଗରେ ହିଁ ଲାଷ୍ଟ ହଉଛେ।